ୱେଲକମ୍। ଆଏଜ୍ ଆସିଛେଁ ମୁଇଁ ଜଙ୍ଗଲା ଗ୍ରାମ ପଞ୍ଚାୟତର ଗ୍ରାମୀଣ ପାର୍କ ନେ ଅଛେଁ। ଆଏଜ୍ ଗୁଟେ ଦେଖମା ପାଏନ୍ ଟାଙ୍କିଟେ କିଏ ବନେଇଛେ ଆଉ କାହା ଟାଇମରେ ବନା ହେଇଛେ, ଯାଅ ଦେଖିଦେମା। ଦେଖି ପାରୁଥିବେ, ଇ ପାଏନ୍ ଟାଙ୍କି ଲଗଭଗ 60 ଫୁଟ, 70 ଫୁଟ ଆଡ଼କେ ଥିବା। ଆଉ ଗୁଟେ ବି ପାଏନ୍ ଟାଙ୍କି ଅଛେ, ତାନୁ ଟିକେ ଛୋଟ୍ ଅଛେ। ଇଟା ଏଥର ହେଇଛେ, ଗୁଟେ ବରଷ ହଉଛେ। ଇଟା ସରପଞ୍ଚ ଗାନ୍ଧୀ ବେହେରା ଥିଲା ବେଲେ ତାଙ୍କର୍ ଟାଇମରେ ହେଇଥିଲା। ତାର ବାଦ ଇଟା ବି ଯେତେବେଲେ ଗାନ୍ଧୀ ବେହେରା ଜିଲ୍ଲା ପରିଷଦ ଥିଲେ, ସେ ଟାଇମରେ ଇଟା ବି ହେଇଥିଲା। ଇଟା ସବୁ ବାହାରର୍ କଣ୍ଟ୍ରାକ୍ଟର ମାନେ କରିଛନ୍, ସମ୍ବଲପୁରର୍। ଇଟା ବି ସମ୍ବଲପୁରର୍ କଣ୍ଟ୍ରାକ୍ଟର ମାନେ କରିଛନ୍। ଇଟା ଟିକେ ଭଙ୍ଗା ରୁଜା ହେଇ ବସଲାନ। ଇଟା ହେଇଗଲାନ, ଇଟା ମ୍ୟାକ୍ସିମମ୍ 10 ବରଷ ଉପରେ ହେଇଥିବାନ, ଟିକେ ଭଙ୍ଗା ରୁଜା ହେଇ ବସଲାନ। ଲେକିନ୍ ଇଟା ଏବେ ଏବେ ହେଇଛେ, ମସ୍ତ ହେଇଛେ, ମସ୍ତ ସୁନ୍ଦର ଦିଶୁଛେ ବି। ଦେଖୁନ୍, ଲାଲ୍ ଆଉ ଶାଗୁଆ କଲର୍ ଥି ଇଟା ବନା ହେଇଛେ, ମାନେ କଲର୍ କମ୍ବିନେସନ୍ କରା ହେଇଛେ। ପାଇପ୍ ଏକ, ଦୁଇ, ତିନ୍, ଚାର୍, ଚାର୍ଟା ପାଏନ୍ ପାଇପ୍ ଲାଗିଛେ, ଯେନ୍ଟା କି ସପ୍ଲାଏ ହେବା ସବୁଆଡ଼େ ପଞ୍ଚାୟତ ସାରା। ଆଉ ଦେଖୁନ୍, ଯେତେବେଲେ କାମ୍ କରାଯାଉଥିଲା ଇଟା, ସେ ଘର୍ ରହବାର୍ ଲାଗି କର୍ମଚାରୀ ମାନେ ଯେନ୍ କାମ୍ କରୁଥିଲେ, ଲୋକମାନେ ରହବାର୍ ଲାଗି ବନା ହେଇଛେ। ପାଇପ୍ ମାନେ ପଡ଼ିଛେ ଇଆଡ଼୍ ସିଆଡ଼୍। ପିଲାମାନେ ବି ଅଛନ୍, ଦୁଇ ତିନିଟା ପିଲାମାନେ ବସିଛନ୍ ଇନେ। ଦେଖ, କେନ୍ତା କଥା ଲାଗୁଛନ୍ ଦେଖ। ବସବାର୍ ଲାଗି ବି ଠିକ୍ ସୁବିଧା ହେଇଛେ, ଫଏଲ୍ ଫାଏଲ୍ ଜାଗା ଅଛେ। ଆଉ ଇ ପାଏନ୍ ଟାଙ୍କିଟା ଟିକେ ତାର୍ ପରିସ୍ଥିତି ଟିକେ ଖରାପ୍ ହେଇ ବସଲାନ, ଲେକିନ୍ ଇ ପାଏନ୍ ଟାଙ୍କି ଚକ୍ ଚକ୍ କରୁଛେ। ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍।